ଆଉ ଇନେ ନା ବହୁତ ଭଲ୍ ଲାଗ୍ସି, କାଏଁ କି ସବୁଆଡ଼େ ଗଛ୍ ପତର୍ ବହୁତ ପୁରା ଭରିକି ଅଛେ ବେଲେ ବହୁତ ଶାନ୍ତି ଲାଗ୍ସି, ବହୁତ ହି ଶାନ୍ତି ଲାଗ୍ସି। ଆଉ ଦେଖ, ସୂର୍ଯ୍ୟ ଅସ୍ତ ହଉଛନ୍। ଇ ସିନ୍ଟା ତ ସବକେ ହିଁ ଭଲ୍ ଲାଗ୍ସି ନା, ସୂର୍ଯ୍ୟ ଉଦୟ ଆଉ ସୂର୍ଯ୍ୟ ଅସ୍ତ ବହୁତ ହି ବଢ଼ିଆ। ଜୟ ମା ସମଲେଇ। ସମକୁ ଅଜିତ ମୀନାକ୍ଷୀ ବ୍ଲଗ୍ ଆଡ଼ୁ ସମକୁ ଜୁହାର। ଆଉ ଆମେ ଏଛେନ୍ ଭାବୁଛୁ କି ସମ୍ବଲପୁରୀରେ ଗୁଟେ ବ୍ଲଗ୍ସ ବନାମୁ, ଆଉ ବାହାରିଛୁଁ ଇଭିନିଂ ୱାକ୍ରେ। ଦେଖୁଁ ସମ୍ବଲପୁରୀରେ ଲୋକ୍ କାଣା ପ୍ୟାର୍ ଦଉଛନ୍। ଆକ୍ଚୁଆଲି କି ନି, ଆମକେ ଘରର୍ କଥା କି ନି ବହୁତ ଘରର୍ କଥା ବହୁତ ମନେ ପଡ଼ଲା। ଆମେ ବହୁତ ଦିନ ହେଲାନ ଘର୍ ବି ନି ଯାଇ। କମ୍ ସେ କମ୍ 6-7 ମାସ ହେଇଗଲାନ ଆମେ ଘର୍ ନି ଯାଇ, ଆଉ ଯାଇ ବି ନି ପାରବାର୍, କାଏଁ କି କରୋନା ଟାଇମ୍ ଆଏ ନା, ତ ହେଥିର୍ଲାଗି କେନ୍ତା କରବ କହ, ମାନେ ଗଲେ ବି ଟିକେ ଘର ଆଉ ମୀନାକ୍ଷୀ ତ ମା ଘରକେ, ଶାଶ୍ ଘରକେ ବହୁତ ସୋର୍ କରୁଛନ୍। ବହୁତ। ନା ମୁଇଁ ଶାଶ୍ ଘର୍ ଯାଇପାରୁଛେଁ, ନା ମା ଘର୍ ଯାଇପାରୁଛେଁ। ଆଉ ମୋର୍ ଭାଇ ବି ଆସିଛେ ଏଖେନ୍ ଛୁଟିରେ, ନା ତାକେ ଦେଖି ପାରୁଛେଁ। ବହୁତ ମନେ ପଡୁଛେ, ବାକି କାଁ କରବ, ଇନେ ତ ରହିକି ପଡ଼ବା, ଆଉ କାମ୍ ନି କଲେ ଆଉ କେନ୍ତା ହେବା କହ? ହଁ ତ। ତ ଏନ୍ତା ହିଁ ଦୁଇ ଜଣ ଦୁଇ ଜଣଙ୍କର ମନକେ ବୁଝେଇକି ରହୁଛୁଁ, ହେଲେ ବହୁତ ମନେ ପଡୁଛେ ବେଲେ ବେଲେ ହେଲେ। ଆଉ ଛତିଶଗଡ଼ରେ ତ ଲକଡାଉନ୍ ଟିକେ ଟିକେ ଖୋଲି ବସଲାନ, ଇନୁ କରୋନା ସ୍ଥିତି ବି ଟିକେ ସୁଧରି ବସଲାନ। ଫିର୍ ଭି ଲକଡାଉନ୍ ଚାଲିଛେ, ଏନ୍ତି ସଟଡାଉନ୍ କରୁଛନ୍ ସଣ୍ଡେ ସଣ୍ଡେରେ। ଆମେ ମାସ୍କ ନି ଖୋଲୁଁ, ବାକି ଖୋଲା ଜାଗା ହେଲା ବେଲେ ଟିକେ ଚାଲି ଚାଲି। ବାକି ମାସ୍କ ବି ପିନ୍ଧବା ସବୁବେଳେ ଜରୁରୀ। ମାନେ ଯେ ଗୁପଚୁପ୍ ଖାଇବାର୍ ଲାଗି କେନ୍ତା ହେଇଯାଉଛନ୍? ନାଇଁ, ନାଇଁ, ମୁଇଁ ଖାଇକିନି ମାନେ କି ଟିକେ ସ୍ମେଲ୍ ଆସ୍ଲା ବେଲେ ହେନ୍ତା ଲାଗଲା, ବାକି ମୁଇଁ ହେନ୍ତା ନି କହେବାର୍ କି ମତେ ଏଖେନ୍ ଦରକାର କହିକି। ଏତେ ଦିନ ହେଲାନ ଲକଡାଉନ୍ ହେଇଥିଲା, ତ ଇମାନେ କିନି ପୁରା, କାଣା ତ ବାଲ୍ ଦେଖ, ଆଜି ପୁରା କଟିଂ ହେଇକି ଆସି କରିଛନ୍, କଟିଂ କରିଛନ୍। ଆଉ ଇଟା ତାଙ୍କର ଦାଢ଼ି ନିଶ ସବୁ ସେଭ୍ କରିକି ଆସିଛନ୍। ଆଉ ଏତ୍କି ଦିନ ହେଲାନ ପୁରା ବାବା ହେଇକି ରହିଥିଲେ ଘରେ। ସବକର୍ ହି ଏନ୍ତା ହାଲତ ହଉଛେ ଏଖେନ୍, କାଁ କରବ? ଲକଡାଉନ୍ ହେଲେ କେନେ କାଟିକି ଯିବ? ଦେଖେଇ ଦିଅ ଧନ, କେନ୍ତା ଦିଶୁଛେ ଯେ ଟିକେ। 5 କେଜି ବାଲ୍ ବାହାରଲା ରେ ବୁଆ। ଦେଖ ତ କେନ୍ତା ଦିଶୁଛନ୍, ଟିକେ କମେଣ୍ଟ କରବ ହେଲା। ଏଛେନ୍ ଚାଲତେ ଚାଲତେ ପୁରା ମାର୍କେଟ ତକ୍ ପଲେଇ ଆସିଲୁନୁ। ଦେଖୁଁ, ଏମାନେ ତ ସୁସେ ହେଇଗଲେନ। କାଣା ଅଛେ, ପଇଡ଼ ପାଏନ୍ ପୁନା ଅଛେ କି କାଣା ଅଛେ ଦେଖମା। କାଣା ଟିକେ ପିଇମୁ, ଭଲ୍ ଲାଗ୍ବା, ନାହେଲେ ପୁରା ହତାଶ ହେଇଗଲାନ। ଦେଖୁନ୍ ମ୍ୟାଡ଼ାମକେ, କାଣା ଗୋଟେ ଘିନିକି ପଲେଇ ଆଇଲେନ। ଆଉ ଏଛେନ୍ ଆମର୍ ଇଭିନିଂ ୱାକ୍ ଖତମ୍ ହେଇଗଲାନ। ଜୁସ୍ ଫୁସ୍ ପିଇକିରି ଆମେ ଘରକେ ଯାଉଛୁଁ ଏଛେନ୍। ଫେର୍ ଘରକେ ଗଲେ କାଣା କର୍ମା ଦେଖମା। ତ ଏଖେନ୍ ଆମେ ଘରେ ପହଞ୍ଚି ସାରିଛୁଁ ଆଉ ବହୁତ ଗରମ ବି ଲାଗିଗଲାନ। ତ ଚାଲ ଟିକେ ପହିଲା ଫ୍ରେଶ୍ ହେଇଯିମା, ତାପରେ କଥା ଲାଗମା। ତ ଏଖେନ୍ ମୁଇଁ ଫ୍ରେଶ୍ ହେଇଯାଇଛେଁ। ବହୁତ ଗରମ ବି ଲାଗୁଥିଲା, ତ ଟିକେ ଗାଧି ବି ଦେଲି। ଆଉ ସତ୍ କହିକେ ଗଲେ କିନି ମତେ ବହୁତ ଭୋକ୍ ଲାଗୁଛେ। ଆଉ ରାସ୍ତାରେ ଟିକେ ଗୁପଚୁପର ସେଣ୍ଟ ଟିକେ ପାଇଗଲି ବେଲେ ପୁରା କଣ୍ଟ୍ରୋଲ ନାଇଁ ହେଲା ବେଲେ ସେ ପକେଟ ଗୁପଚୁପ ଥିସି କି ନାଇଁ, ହେଲେ ସେ ପକେଟ ଗୁପଚୁପକେ ଆନଲି ଆଉ ଗୁଟେ ଦୁଇଟା ଆଲୁକେ ସିଝେଇ ଦେଇଛେ, ଆଉ ହେଥିରେ ଟିକେ ପିଆଜ ଆଉ ଚନା ଟିକେ ଦେଇ ଦେଇଛେ। ଆଉ ହେଟାକେ ମୁଇଁ ଖାଏବି। ଆଉ ସେ ତେତେଲ୍ ଥିଲା ତ ବେଲେ ତେତେଲ୍କେ ଟିକେ ଝୋଲ୍ କରି ପକେଇଛେଁ। ଆଉ ଚାଲ ଖାଏମା, ମୋର୍ ସାଙ୍ଗେ ଖାଏବ ଚାଲ। ତ ଇନେ ମୁଇଁ ଗୁପଚୁପ୍ ଖାଇ ବସ୍ଲା ବେଲେ ତାହାକେ ଡାକ୍ଲି କି ଆସ ଗୁପଚୁପ୍ ଖାଏମା। ତ ସେମାନେ କହେଲେ ନାଇଁ, ତମେ ଖାଅ କହିକି, ତ ମୁଇଁ ଇନେ ଏକ୍ଲା ଏକ୍ଲା ଖାଉଛେଁ ଗୁପଚୁପ୍। ତମେ ଖାଇବ କି? ତ ମୋର୍ ଗୁପଚୁପ୍ ଖିଆ ବି ସରିଗଲା, ଆଉ ପେଟ୍ ବି ଭରିଗଲା। ଆଉ ଏଖେନ୍ ଜଲ୍ଦି ଜଲ୍ଦି ଟିକେ ପଢ଼ାପଢ଼ି କରବାର୍ ଅଛେ, ଆଉ ଖାନା ବି ବନାବାର୍ ଅଛେ। ଆଉ କାଣା କି ମତେ ଟିକେ ସନ୍ଧ୍ୟାରେ କିଛି ବି ଖାଇଦେସି କିନି ବହୁତ ମାନେ ଝୁମା ହିଁ ଲାଗ୍ସି, ବହୁତ ଝୁମା ଲାଗ୍ସି ବେଲେ ଯାଉଛେ ମୁଇଁ ଜଲ୍ଦି ଜଲ୍ଦି ମୋର୍ କାମ୍ ବୁତା କରସି। ଆଉ ତାହେଲେ ମୁଇଁ ଭିଡିଓକେ ଏଣ୍ଡ କରୁଛେଁ ଏଇନେ। ଆଉ ସେଫ୍ ରୁହନ୍ ଆଉ ଖୁସ୍ ରହ, ଆଉ ସବୁବେଲେ ମାଇଣ୍ଡକେ ପଜିଟିଭ୍ ରଖ। ଯେତ୍କି ପାରୁଛ ମାନେ ନେଗେଟିଭ୍ ଜିନିଷ୍ରୁ ଦୂର୍ ରହିକି ଚେଷ୍ଟା କର। ଆଉ ଯେନ୍ ଜିନିଷ୍ଟା ଆମକେ ଖୁସି ଦଉଛେ, ହେଟା କରିକି ଚେଷ୍ଟା କର। ଆଉ ଏତ୍କି କହିବି। ଆଉ ଯଦି ଆମର ଭିଡିଓଟା ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ। ଆଉ ଆମେ ସମ୍ବଲପୁରୀରେ ବନାମୁ କି ହିନ୍ଦୀରେ ବନାମୁ ଯେ ଟିକେ କମେଣ୍ଟରେ କହିବେ, ଠିକ୍ ଅଛେ? ଏଇନେ ମୁଇଁ ବ୍ଲଗ୍କେ ଏଣ୍ଡ କରୁଛେ।